2 କେତେ ହେସି? 3। ହେଁ? ପାଖ୍କେ ଆସ ନ। 2 2 କେତେ ହେସି? 3। 3 ହେସି 2 2? 4। ହଁ। 2 2 କେତେ ହେସି? 4। 4। 10 10 କେତେ ହେସି? ଯାହାକେ ପଚରାଲେ ତାହା କହେବ, ହାଁ? ତତେ କହୁଛେଁ। 10 10 କେତେ ହେସି? କହ ନି କହ। ଯେ, କହି ଦେଖ ନ, 10 10। ଜାନବା ଯେ ଆମର ବାବୁ। କେତେ ହେସି ବାବୁ? 10 10 କେତେ ହେସି? କେତେ ହେସି କହ। ତୁଇ କେତେ ବଞ୍ଜା? କହି ଦେଖ ନ। ଆର୍ ତୁଇ ୟା କହେବୁ। 10 10 କେତେ ହେସି ନନି? 20। ସାବାସ୍। ଆରୁ 1 1 କେତେ ହେସି? ବଞ୍ଜା? ରହ ତ। 1 1 କେତେ ହେସି? 1 1 କେତେ ହେସି? 4, ସାବାସ୍। 1 1 4। ଆରୁ 3 3 6, 6, 6, 6, 6। 3 3। 3। ରହ, ରହ, ବଞ୍ଜା କହେବେ ଯେ, ବଞ୍ଜା କହେବେ ଯେ। ନି କହ, ନି, ନନି, ନି କହ ତୁଇ, ହେଁ? 5 5। ନନି, ନି କହ, ହେଁ? ଫଟ୍ କରି କହ। 10। 10। 5 3 10। ଠିକ୍, ବଢ଼ିଆ। କେତେ ପଢୁଛ ବଞ୍ଜା? 3 ପଢୁଛ? ତୁଇ ଯେ ନନି? ତୁଇ ଯେ ବାବୁ? ତୁଇ ଯେ? 1।